ଜୁହାର, ସିଦ୍ଧାନ୍ତ ପୁରୋହିତ ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। କୋଲକାତାର ନ୍ୟୁଜ୍ ବହୁତ ଡିଷ୍ଟର୍ବ କରିଛେ ସାରା ଭାରତର ଅଞ୍ଚଳର ଲୁକ୍‌କୁ, ତାର୍ ସାଙ୍ଗେ ମତେ ବି। ସେଥିର୍ଲାଗି ମୁଇଁ ଭିଡିଓ ବନଉଛେଁ। ଆଉ ଗୁଟେ ଭାଇଟେ କମେଣ୍ଟ କରିଥିଲେ, ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ତମେ ଫାଷ୍ଟ ବ୍ୟକ୍ତି ଯେ କି ଇ ଟପିକ୍‌ରେ ଭିଡିଓ ବନାଲ ବୋଲିକରି କହିଛନ୍। ସେ କେତେ ଦୂର ଠିକ୍ ହେ କାଣା, ମୁଇଁ ତ ପରୀକ୍ଷା ନାଇଁ କରି କିଏ ଭିଡିଓ ବନେଇଛେ ନାଇଁ ବନେଇ, କିନ୍ତୁ ମୋର୍ ଇମୋସନ୍‌କେ ମୁଇଁ ଅଟକେଇ ନାଇଁ ପାରିଲି ଆର୍ ସେ ଭିଡିଓଟା ବନେଇଥିଲି। ସେ ଭାଇ କାଣା ଦେଖିକିରି, ବିଭିନ୍ନ ଲୁକର୍ ଭିଡିଓ ଯେହେତୁ ନାଇଁ ଆସିଥିବା, ମୋରଟା ଆସ୍ଲା ଦେଖିକିରି କହିଥିବେ କି କାଣା ଯେ ମୁଇଁ କ୍ଲିୟର ନାଇଁ କରିପାରେ। ତ ଇହାଦେ ଗୁଟେ ଘଟଣା, ଗଲା କାଲିର ଘଟଣା ଗୁଟେ ଆସୁଛେ ସାମ୍ନାକେ। କୋଲକାତାର ସେହି GB Kar Medical and College Hospital କୋଲକାତାରେ ଯେନ୍ଟା ଥିଲା, ଯେ ତାର୍ ପାଖାପାଖି 500-600 ପିଲା ଏଣ୍ଟ୍ରି କରିଛନ୍। ଆଉ ସେହି ଯେନ୍ ଜାଗାରେ ଆମର୍ ସେ ଭଉଣୀର୍ ସାଙ୍ଗେ ବର୍ବରତା ହେଇଥିଲା କିମ୍ବା ଦୁଷ୍କର୍ମ ହେଇଥିଲା, ସେ ଜାଗା ସେମିନାର ହଲ୍‌କେ ଭାଙ୍ଗି ନେଇଛନ୍। କେତେ ଲୋକ୍ ସେତେ କହୁଛନ୍, ଜଷ୍ଟିଫାଏ କରୁଛନ୍, ବହୁତ ବଢ଼ିଆ କଲେ, ଏନ୍ତା ହେବାର୍ କଥା ବୋଲି। କିନ୍ତୁ କେଡ଼େ ମୁରୁଖ ମାନେ ଅଛନ୍ ଆମର୍ ଇ ସମାଜରେ, ଦୁନିଆରେ, ଯାର୍ ଟିକେ ବି ତାର୍ ମାନେ ଲଜିକ୍ କିମ୍ବା କମନ୍ ସେନ୍ସ ନାଇନ, ବୁଝବାର୍ କାପାସିଟି ନାଇନ। ହାଇକୋର୍ଟ ତ ଦେଲେ ସୁପ୍ରିମ କୋର୍ଟକେ, 14 ତାରିଖରୁ ହସ୍ତାନ୍ତର କଲେ, କେସ୍ ଫାଇଲ୍ ସବୁ ପ୍ରମାଣ ସବୁ ଦିଆହେଲା। ସେ ତ ଇନଭେଷ୍ଟିଗେସନ କରବେ CBI। ସେ ଯେନ୍ ଜାଗାରେ ଦୁଷ୍କର୍ମ ହେଇଥିଲା, ସେ ଜାଗାରେ ହାତ ଚିହ୍ନା ମାନେ, ଫୁଟ୍ ଚିହ୍ନା ମାନେ ପାଦର ଚିହ୍ନା କି ଆର୍ ଜିନିଷ୍ ମାନେ ସେମାନେ ପରୀକ୍ଷା କରିକରି ଦେଖିଥିତେ, ପାଇଥିତେ। ମାନେ ସେ CBI ସେ ଜାଗାକେ ଯିବାର ଆଗରୁ ମମତା ବାନାର୍ଜୀ ପ୍ଲାନିଂକେ ଦେଖୁନ୍। ପହଲା ତ ରିକନଷ୍ଟ୍ରକ୍ସନ ନାଁରେ ସେ ଜାଗାକେ ଭାଙ୍ଗଲା। କେଡ଼େ ବାଉରି ଦେଖ, ବହୁତ ଖରାପ ଲାଗୁଛେ। ଗୁଟେ ମୁଖ୍ୟମନ୍ତ୍ରୀ ଏତ୍କିରି, ଫେର୍ ସେଟା ମହିଳା ମୁଖ୍ୟମନ୍ତ୍ରୀ, ଏତ୍କିରି ବେପରୁଆ, ଇରେସ୍ପନ୍ସିବୁଲ ନାଇଁ ହେବାର୍ କଥା। ସେ ଯଦି ପୁରୁଷ ମୁଖ୍ୟମନ୍ତ୍ରୀଟେ ହେଇଥିଲେ, ତାକର୍ ଗୁଟେ ମହିଳାର ଇମୋସନକେ ବୁଝି ନା ପାରନ୍ ବୋଲିକରି ଭାବିଥିତାଁ, ଧରୁନ୍ ଗୁଟେ ପଏଣ୍ଟରେ। କିନ୍ତୁ ସେ ଗୁଟେ ମହିଳାଟେ, ଗୁଟେ ମହିଳାର ଦୁଃଖକେ, ଗୁଟେ ମହିଳାର ପରିବାରର କାଣା ବିତୁଥିବା, ସେ ସବୁକେ ତ ହେଲେ ଆଟଲିଷ୍ଟ ଭାବିଥିବାର କଥା। ସେ ନିଜେ ରୋଡକେ ଉତରିଛନ୍ ଇହାଦେ, ସବୁ ତ ଭାଙ୍ଗି ନେଲେ ଗୁଣ୍ଡା ଲଗେଇକରି। 500-600 ଲୋକ୍ ଢୁକି ଗଲେ ସେ ଭିତରକେ, ଗୁଣ୍ଡା ଲଗେଇକରି ସବୁ ଭାଙ୍ଗି ନେଲେ, ପ୍ରମାଣ ନଷ୍ଟ କରିନେଲେ। ଇହାଦେ ଆମର୍ ପ୍ରଭୁ ଶ୍ରୀରାମକେ ବଦନାମ କରୁଛନ୍। ଇହାଦେ ନିଜର ସରକାର ନିଜର ଏଗେନଷ୍ଟରେ କେବେ ଷ୍ଟ୍ରାଇକ୍ କରସି, ଆପଣମାନେ ଦେଖିଛନ୍? ଯଦି ଗୁଟେ ସରକାର ଥିବା ଆଉ ଗୁଟେ ଅପୋଜିସନ ଥିବା, ସେ ଅପୋଜିସନ ଷ୍ଟ୍ରାଇକ୍ କରସି ସରକାରର ଏଗେନଷ୍ଟରେ। କିନ୍ତୁ ନିଜର ମୁଖ୍ୟମନ୍ତ୍ରୀ ନିଜେ ଅଛନ୍, ନିଜର ସରକାରର ଏଗେନଷ୍ଟରେ ନିଜେ ରେଲି କରୁଛନ୍, ବାହାରୁଛନ୍, ମାଇକ୍ ଧରିକରି ପ୍ରଚାର କରୁଛନ୍, ସରକାର BJP central ଗଭର୍ନମେଣ୍ଟକେ ଟାର୍ଗେଟ କରୁଛନ୍। ସେନ ଭିଡ ଭିତରୁ କିଏ ଗୁଟେ କହିନେଲା, "ମମତା ବାନାର୍ଜୀ ତୁମେ ଭୁଲ ହ" ବୋଲିକରି ଯେ ପୁଲିସ ଲଗେଇକରି ସେ ତାକୁ ପିଟେଇ ବୁଲୁଛନ୍। ଗଣତନ୍ତ୍ର ସମ୍ପୂର୍ଣ୍ଣ ହିସାବେ ଧ୍ୱସ୍ତ ହେଇଯାଇଛେ। 1950 ମସିହାରୁ ଯେତେବେଲେ ଲେଫ୍ଟିଷ୍ଟ ମାନେ ବି ଶାସନ କରୁଥିଲେ, ଯେତେବେଲେ କଂଗ୍ରେସର ବି ମଝି ସରକାର ହେଲା, ଆର୍ ଯେତେବେଲେ CPI ନୁ ନିଜେ ସରକାର ବନାଲେ ମମତା ବାନାର୍ଜୀ, ଇ ବି ଇ ଜିନିଷ ମାନେ କରୁଛନ୍, ଏପିସମେଣ୍ଟ ପଲିଟିକ୍ସ। ସିଆଡୁ ରୋହିଙ୍ଗ୍ୟା ମାନେ ଆନୁଛନ୍ ବାଂଲାଦେଶରୁ, ଆର୍ ଇନ ଜାଗା ଦଉଛନ୍, ଇଲିଗାଲ ସବୁ ଇଟା ଭୋଟର ID, ଆଧାର କାର୍ଡ, ପାନ କାର୍ଡ ବନେଇକରି ଆରାମ ସେ ସେ ତାକୁ ଗୁଟେ ଗୁଟେ ଭୋଟ ପାଇ ଯାଉଛନ୍। ଏନ୍ତା ଏପିସମେଣ୍ଟ ପଲିଟିକ୍ସ ହଉଛେ, ଆର୍ ସେ ତୁମ ପଡ଼ିକି ରହୁଛନ୍। ତ ସେଣ୍ଟ୍ରାଲ ଗଭର୍ନମେଣ୍ଟକେ ଗଲେ ଅନୁରୋଧ କର୍ମା, ଆପଣମାନେ ବି କହୁନ୍, କମେଣ୍ଟ ବି କରୁନ୍ ଯେ ସେଣ୍ଟ୍ରାଲ ଗଭର୍ନମେଣ୍ଟ ବି ପୁରା ଷ୍ଟ୍ରିକ୍ଟ ଆକ୍ସନ ନଉ ପଶ୍ଚିମବଙ୍ଗ ଉପରେ। ଇଲେକ୍ସନ ପରେ ଯେନ୍ ଘଟଣା ମାନେ ହେସି, ଆପଣମାନେ ଜାନିଯାନ୍, ଦବି ଯାସି ଫାଇଲ ତଲେ। ସନ୍ଦେଶଖାଲିରେ ହେଇଥିଲା, ଇଟା ଗୁଟେ ଘଟଣା। କେତେ ଦୁଃଖର କଥା। ହଁ, ସେ ଯେନ୍ 500-600ଟା ପିଲା ଯେନ୍ ଢୁକିକରି ପ୍ରମାଣ ନଷ୍ଟ କଲେ, ମୁଇଁ ଇତିରେ ବାହାଦୁରୀ ଦେଇଥିତି ଯେ ଇଜିପ୍ଟରେ, ଇଜିପ୍ଟ ଯେନ୍ ଦେଶ ଅଛେ, ସେନ 7 ଘଣ୍ଟା ଭିତରେ ଗୁଟେ ରେପିଷ୍ଟକେ ଫାଶୀ ଦିଆଯାଏସି ସମସ୍ତଙ୍କର ସାମ୍ନାରେ। ଆଫଗାନିସ୍ତାନରେ ଅନ୍ the spot ଗୁଲି କରିକରି ମାରି ଦିଆଯାଏସି। ତୁର୍କୀରେ, ଇରାନରେ ଇ ସବୁ ଘଟଣା ମାନେ ହେସି। କିନ୍ତୁ ମୁଇଁ ଜଷ୍ଟିଫାଏ ନାଇଁ କରବାର୍। ଆମର ଯେହେତୁ ସମ୍ବିଧାନ ଅଛେ, କନଷ୍ଟିଟ୍ୟୁସନ ଅଛେ, ଏତ୍କି ଡିଲେ କାଁ କରି? ବରଷ ବରଷ। ନିର୍ଭୟା ଘଟଣା ଦିଲ୍ଲୀର ଯେନ୍ଟା, ଇଟାକେ ନିର୍ଭୟା 2 କୁହାଯାଉଛେ ପଶ୍ଚିମବଙ୍ଗର ଘଟଣାକେ। ନିର୍ଭୟା ଘଟଣାରେ ପାଖାପାଖି 8ରୁ 10 ବରଷ ତକ୍, 2012ରୁ 17-18 କି ଆର୍ ଅତକା ବି ମୁଇଁ ନାଇଁ କହିପାରେ, 7-8 ବରଷ ଲାଗିଗଲା ସେ ତାକୁ ଫାଶୀ ମିଲବାର୍ ଲାଗି। ବେଲେ କେତେ ଆମର୍ ଇଣ୍ଡିଆନ କନଷ୍ଟିଟ୍ୟୁସନ ବା ଆମର୍ ଜଷ୍ଟିସ ସିଷ୍ଟମ, କୋର୍ଟ କେତେ ଡିଲେ କରୁଛନ୍। ପ୍ରକୃତରେ ସେଣ୍ଟ୍ରାଲ ଗଭର୍ନମେଣ୍ଟକେ ଇ ଜିନିଷରେ ଧ୍ୟାନ ଦେବାର କଥା, ଆଉ ଫେସିଲିଟି ଦେବାର କଥା, ଇନଫ୍ରାଷ୍ଟ୍ରକ୍ଚର ବନାବାର କଥା, କୋର୍ଟ ମାନେ ବିଲ୍ଡିଂ ମାନେ ନୂଆ ନୂଆ ବନାବାର କଥା, ଆମର୍ ଜଷ୍ଟିସ ଯେନ୍ ମାନେ ଅଛନ୍, ଲୟର ମାନଙ୍କୁ ବଡ଼ ବଡ଼ ସେମାନଙ୍କୁ ଦେବାର କଥା, ପୋଜିସନରେ ଆର୍ ବି ଆପଏଣ୍ଟମେଣ୍ଟ ଦେବାର କଥା, ଯାର୍ ଦ୍ୱାରା କି ଆମର୍ ଇ ବାବଦରେ ମୁଇଁ ସେପାରେଟ ଗୁଟେ ଭିଡିଓ ବନାମି, ଆମର୍ ଜଷ୍ଟିସ ସିଷ୍ଟମକେ ନେଇକରି କେତେଟା ପେଣ୍ଡିଂ କେସ୍ ଅଛେ ସୁପ୍ରିମ କୋର୍ଟରେ, ହାଇ କୋର୍ଟରେ, କେନ୍ ଷ୍ଟେଟରେ କେତେଟା ପେଣ୍ଡିଂ ଅଛେ, ଆପଣ ମାନଙ୍କୁ ବତାମି। ଆପଣ ମାନେ ଏନ୍ତା ଜିନିଷ ଯଦି ଦେଖବାର୍ ଲାଗି ଚାହୁଁଥିବେ ବେଲେ ନିଶ୍ଚୟ କମେଣ୍ଟ କରୁନ୍। ନୂଆ ନୂଆ ତଥ୍ୟ ମାନେ ଦେମା, ନୂଆ ନୂଆ ଭିଡିଓ ମାନେ ବନାମା, ଯେନ୍ ଜିନିଷ ମାନେ ଆପଣ ମାନେ ଜାନବାର୍ ଲାଗି ଚାହୁଁଛନ୍। ମୁଇଁ ସେ କଥା କହୁଥିଲି ଯେ ଆଫଗାନିସ୍ତାନରେ ଅନ୍ the spot ଗୁଲି କରିକି ମାରି ଦିଆହେସି। ତ ଆମେ ଯେତେବେଲେ ଜେଲକେ ପଠଉଛୁଁ, ସେହି ଆମର୍ ରୁଟି, ଆମର୍ ଚାଷୀ ମାନେ ପରିଶ୍ରମ କଲାଟା, ସେହି ଦାଏଲ, ସେହିଟାକେ ସେ 7 ବରଷ, 8 ବରଷ ତକ୍ ଖାଇବା, ଆରାମସେ ଉପଭୋଗ କରବା। କାଁ କରି ଜଣେକେ ପୁଷିଯିମା? ଆମେ ଜାନୁଛୁଁ ରେପିଷ୍ଟ ହେଲା ପରେ ये अंधा कानून है, ये अंधा कानून है, ये अंधा कानून है, ये अंधा कानून है। ଇ କାନୁନ ଅନ୍ଧା ହେ। ପ୍ରକୃତରେ ଆପଣ ମାନେ ଯେନ୍ ମାନେ ଫିଲ୍ମ ଦେଖିଥିବେ, ରିଲେଟ କରିପାରୁଥିବେ। କାନୁନର ହାତ ବହୁତ ଲମ୍ବା ବୋଲସନ୍, ସେ ହାତ ଆର୍ ଲମ୍ବା ନାଇଁନ, ସେ ହାତ ସାଁକୁରି କରି ଛୋଟ ହେଇଗଲାନ। ଯଦି ଲମ୍ବା ଥିତା ବେଲେ ହେ ଭଉଣୀକେ, ଆମର୍ କୋଲକାତାର ହେତାକୁ ବହୁତ ଜଲଦି ଜଷ୍ଟିସ ମିଲି ସାରତାନ। କାଁ କରି ଡିଲେ ହଉଛେ? ବିଭିନ୍ନ ଷ୍ଟେଟରେ କାଁ କରି ଡିଲେ ହଉଛେ? ଆପଣ ମାନେ ସବୁବେଲେ ଷ୍ଟ୍ରଙ୍ଗ ରହୁନ୍। ଇତାକେ ନେଇକରି ବି ଆମେ ଆନ୍ଦୋଳନ, ଇଟା ଗୁଟେ ମୁଦ୍ଦା ହେ, ଆମେ ଆନ୍ଦୋଳନ କରିପାରମା। ସବୁ ଡାକ୍ତର ମାନେ ଫେର୍ 18 କି 21 ତାରିଖରୁ ଫେର୍ ଡାକରା ଦେଲେନ ଫେର୍ ବନ୍ଦ କରବାର୍ ଲାଗି। ସେମାନେ ତ ଗୁଟେ ପିସଫୁଲି ପ୍ରୋଟେଷ୍ଟ କରୁଥିଲେ, କେନ୍ତି ଜଷ୍ଟିସ ମିଲୁ ବୋଲି। ସେ ତାକର୍ ଉପରେ ବି ଆକ୍ରମଣ ହେଇଛେ। ତାକର୍ ଗୁଟେ କଲିଗ୍ସ ହେ, ତାକର୍ ଗୁଟେ ଫ୍ରେଣ୍ଡ ସର୍କିଲ ହେ, ଇ ଘଟଣା ହେଇଛେ। ସେମାନେ ନେ ଆନ୍ଦୋଳନ କରନ୍, ଫେର୍ 500-600ଟା ଗୁଣ୍ଡା ମମତା ବାନାର୍ଜୀ ପଠେଇକରି। ଏତେ ଦରଦ କାଁ କରି? ତୁମେ ଗୁଟେ ଦେଶ, ତୁମେ ଗୁଟେ ରାଜ୍ୟର ମୁଖ୍ୟମନ୍ତ୍ରୀ, ସଭେ ସାଧାରଣ ଜନତା ତୁମର୍ ପରିବାରର ସଦସ୍ୟ ତୁମକୁ ଭୋଟ ଦେଇଛନ୍, ନାଇଁ ଦେଇ ଅଲଗା କଥା, କିନ୍ତୁ ଯେ ନାଇଁ ଦେଇ ବି ତାହାକେ ତୁମେ ସାଙ୍ଗେ ଧରିକରି ଚଲବ, ସେ ତୁମର ପରିବାରର ଲୋକ ହେ, ସେଟାକେ ତୁମେ ପକ୍ଷପାତିତା କରି ନା ପାର। କିନ୍ତୁ ତୁମର କାମରେ ପୁରା ଇ ସବୁ ଦେଖାଯାଇଛେ। ଆଉ ସରକାର, କେନ୍ଦ୍ର ସରକାରକେ ବୋଲି ଅନୁରୋଧ କର୍ମା, ବହୁତ ସମୟରେ ଦାବି ଉଠ୍ସି ଯେ ରାଷ୍ଟ୍ରପତି ଶାସନ ଲଗାଇ ଦିଆଯାଉ ବୋଲିକରି। ଯେତେବେଲେ ଜଗଦୀପ ଧନଖଡ଼ ଇହାଦେ ଉପରାଷ୍ଟ୍ରପତି ଅଛନ୍, ସେ ଯେତେବେଲେ ରାଜ୍ୟପାଳ ଥିଲେ, ଜଗଦୀପ ଧନଖଡ଼ ରାଜସ୍ଥାନର, ସେ ବି ତାକର୍ ସାଙ୍ଗେ ଗୁଟେ ଟକ୍କର ହଉଥିଲା। ମାନେ ସେ ଖାତିର ନେ କାହାକି, କନଷ୍ଟିଟ୍ୟୁସନ ସିଷ୍ଟମରେ ବୋଇଲେ ତାକର୍ ବିଲିଭ ନାଇନ। ସେଣ୍ଟର ଯଦି ମୋଦି ସରକାର, ମୋଦି ଆସିଥିବେ କୋଲକାତାକେ ବେଲେ, ଜୟ ଶ୍ରୀରାମ କିଏ ଗୁଟେ କହିନେଲେ ଇ ଷ୍ଟେଜ ନୁ ଉଠିକରି ପଲାବେ। ମାନେ ଏତ୍କିରି ବି ପଲିଟିକ୍ସରେ ନାଇଁ ହେବାର୍ କଥା, ଗୁଟେ ରହେବାର୍ କଥା। ବହୁତ ଦୁଃଖ ଲାଗୁଛେ। ଏତ୍କି ରହୁଛେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ।